ସବୁବେଲେ ଆଗକେ ରହେ। ଦ୍ୱୀପାନ୍ତର ଗଲେ ଜହରେ କହିଲେ, ଓଡ଼ିଶା ମାଟିନୁ ପହେଲା ଆଣ୍ଡାମାନର ସେଲୁଲାର ଜେଲକେ ପହେଲା କଳାପାନି ଯଦି ଦଣ୍ଡ କାହାକେ ହେଇଥିଲା, ଧ୍ୟାନ ଦେବେ, ଇତିହାସ କେଞ୍ଚିରେ ଦେଖୁନ୍, ଗୁଗଲ ସର୍ଚ୍ଚ କରି ଦେଖୁନ୍, ଆଣ୍ଡାମାନର ସେଲୁଲାର ଜେଲରେ ପହେଲା ଯଦି ଓଡ଼ିଶାନୁ କାହାକେ କଳାପାନି ପଠେଇଥିଲେ ବେଲେ, ଖେଁଚ ଜମିଦାର ହଠେ ସିଂକେ। ଯେତେବେଲେ ଇନ୍ଦିରା ଗାନ୍ଧୀ ଯାଇଛନ୍, ଖେଁଚ ଜମିଦାରଙ୍କର କଥା ସେନୁ ଲେଖା ହେଇଛେ, ତେହେରୁ ଇତିହାସ ହିଚରେଇଛନ୍। ତେଣୁ ଧନ୍ୟବାଦ ଦେମି ତତ୍କାଳୀନ ମନ୍ତ୍ରୀ ପ୍ରକାଶ ଦେବତାଙ୍କୁ, ତାଙ୍କର ନେତୃତ୍ୱରେ ଜାନକୀ ପଟ୍ଟନାୟକ ସରକାରରେ ସରକାର ବାଧ୍ୟ ହେଲେ। ଆଉ ଖେଁଚ ଜମିଦାରଙ୍କର ତିରୋଧାନ ଦିବସ ଯେନ୍ ଦିନ ସେ ମରିଥିଲେ, ଡିସେମ୍ବର 31କେ ବୀରତା ଦିବସ ହିସାବେ ସରକାର ପାଳନ କରବାର ଲାଗି ନିଷ୍ପତ୍ତି ନେଲେ। ସେଥିର୍ ଲାଗି ପ୍ରତିବର୍ଷ ଡିସେମ୍ବର 31 ତାରିଖ ବୀରତା ଦିବସ ଜାକ ଜମକରେ ମନା ଯାଉଛେ ସାରା ଓଡ଼ିଶାରେ। ଆମର ଖେଁଚ ମାଟିର ଶହୀଦ ସେ। ଦ୍ୱୀପାନ୍ତର ଗଲେ ଜହରେ କହିଲେ, ଓଡ଼ିଶା ମାଟିନୁ ପହେଲା। ଦ୍ୱୀପାନ୍ତର ଗଲେ ଜହରେ କହିଲେ, ଓଡ଼ିଶା ମାଟିନୁ ପହେଲା ଖେଁଚ ଜମିଦାର ହଟେ ସିଂ, ସେ ତ ଇତିହାସେ ନାଁ ରହେଲା। ବାପ ମିଶି ପାଞ୍ଚ ପାଞ୍ଚ ଜଣ, ପାଞ୍ଚ ଲୋକ ଶହୀଦ ହେବାରଟା, ପାଞ୍ଚ ଲୋକ ଦେଶ ଲାଗି ଜୀବନ ଯିବାରଟା। ସେଥିର୍ ସାଙ୍ଗେ ଜୁଏଁ ବି ବନିଛେ, ଜୁଏଁ ବି ଜୀବନ ଦେଇଛେ, ସୁନାଖାନ ଜମିଦାର ନାରାୟଣ ସିଂ। ଶ୍ୱଶୁର, ଜୁଏଁ ଆର୍ ଶଲା ମାନେ, ସାରା ପୃଥିବୀ ଇତିହାସ ଆପଣମାନେ ଅନୁସନ୍ଧାନ କରୁନ୍, ଗୁଟେ ପରିବାରର ଛଅ ଛଅ ଜଣ ଜୀବନ ଦେବାରଟା ଦେଶର ଲାଗି କାହିଁ ନା ପାନ୍, ବରଗଡ଼ ଜିଲ୍ଲାର ଖେଁଚ ମାଇ। ଧ୍ୟାନ ଦେବେ, ବାପ ମିଶି ପାଞ୍ଚ ପାଞ୍ଚ ଜଣ ଫାଶୀ କାଠେ ଦେଲେ ଜାନ, ବାପ ମିଶି ପାଞ୍ଚ ପାଞ୍ଚ ଜଣ ଫାଶୀ କାଠେ ଦେଲେ ଜାନ, ମାଧୋ, ହଟେ, କୁଞ୍ଜର, ଐରି, ବୈରୀ। ବାପ ମିଶି ପାଞ୍ଚ ପାଞ୍ଚ ଜଣ ଫାଶୀ କାଠେ ଦେଲେ ଜାନ, ମାଧୋ, ହଟେ, କୁଞ୍ଜର, ଐରି, ବୈରୀ, ଦେଶର ଲାଗି ବଳିଦାନ, ଦେଶର ଲାଗି ବଳିଦାନ, ଦେଶର ଲାଗି ବଳିଦାନ। ପୃଥିବୀ ପ୍ରସିଦ୍ଧ ଖୋଲା ରଙ୍ଗମଞ୍ଚ ଧନୁଯାତ୍ରା ବରଗଡ଼ ୱାର୍ଲଡ ଗିନିଜ ବୁକ୍ ରେକର୍ଡରେ ଠାନ ପାଇଛେ। ସାରା ପୃଥିବୀର ସର୍ବବୃହତ୍ ଖୋଲା ରଙ୍ଗମଞ୍ଚ ଧନୁଯାତ୍ରା ବରଗଡ଼ ପଥପ୍ରାନ୍ତ ନାଟକ ହିସାବେ ହେତ୍କି ନାଟକ ପୃଥିବୀ ପୃଷ୍ଠରେ ହେଉଥିଲେ ବି ୱାର୍ଲଡ ଗିନିଜ ବୁକ୍‌ରେ ରେକର୍ଡ ପାଇଛେ ବେଲେ ବରଗଡ଼ର ଧନୁଯାତ୍ରା। ପୃଥିବୀ ପ୍ରସିଦ୍ଧ ଖୋଲା ରଙ୍ଗମଞ୍ଚ ଧନୁଯାତ୍ରା ବରଗଡ଼, 11 ଦିନର ପଥପ୍ରାନ୍ତ ନାଟକ କଂସର ମଥୁରାଗଡ଼, କଂସର ମଥୁରାଗଡ଼, କଂସର ମଥୁରାଗଡ଼। ଅକ୍ଷୟ ଅମରାନ କୃତାର୍ଥ ଆଚାର୍ଯ୍ୟ ଯେତେ ଯାହା ଅବଦାନ, ଅକ୍ଷୟ ଅମରାନ କୃତାର୍ଥ ଆଚାର୍ଯ୍ୟ ଯେତେ ଯାହା ଅବଦାନ, ମାଷ୍ଟର ଦୁକାନର କପଡ଼ା ବେଲେ ଅଲଗ ଗୁଟେ ପହଚାନ, ଅଲଗ ଗୁଟେ ପହଚାନ, ଅଲଗ ଗୁଟେ ପହଚାନ। ଆଜ୍ ବି ମାଷ୍ଟର ଦୁକାନର ସମ୍ବଲପୁରୀ କପଡ଼ାର ରଙ୍ଗ ନାଇଁ ଛାଡ଼ି। ସେଥିର୍ ଲାଗି ସାରା ପୃଥିବୀରେ ମୋର୍ ଜାନବାରେ 1000 କି 1200 ମାଷ୍ଟର ଦୁକାନ ଅଛେ। ମାଷ୍ଟର ଦୁକାନ ବେଲେ ପଦ୍ମଶ୍ରୀ କୃତାର୍ଥ ଆଚାର୍ଯ୍ୟଙ୍କୁ ବୁଝା ଯାଏସି। ସେଥିର୍ ଲାଗି ମାଷ୍ଟର ଦୁକାନର କପଡ଼ା ବଲସନ୍। ସେ ପହେଲା ମାଷ୍ଟର ଥିଲେ ବୋଲିକରି ତାକର ନାଁରେ ପଦ୍ମଶ୍ରୀ ଦିଆଗଲା। କାଏଁଥିର୍ ଲାଗି? ବାନ୍ଧ କଳାକେ ସେ ଆଗକେ ନେଲେ, ମେହେର ମାନେ ସହଯୋଗ କଲେ, ଆର୍ ସେ କପଡ଼ା ଆଜ୍ ବିଶ୍ୱରେ ସ୍ୱତନ୍ତ୍ର ପରିଚୟ ଦେଇଛେ। ସମ୍ବଲପୁରୀ କପଡ଼ା ବେଲେ ବରଗଡ଼, ସମ୍ବଲପୁର, ସୋନପୁରର ଆଏ ବୋଲିକରି ଲୋକ୍ ଜାନି ସାରିଲେନ। ଧ୍ୟାନ ଦେବେ, ଅକ୍ଷୟ ଅମରାନ କୃତାର୍ଥ ଆଚାର୍ଯ୍ୟ ଯେତେ ଯାହା ଅବଦାନ, ମାଷ୍ଟର ଦୁକାନର କପଡ଼ା ବେଲେ ଅଲଗ ଗୁଟେ ପହଚାନ। ବୀର ସୁନ୍ଦର ସାଏ ନାଟକ ଲେଖିଲେ ଗୁରୁ ଭଗବାନ ସାହୁ, ବୀର ସୁନ୍ଦର ସାଏ ନାଟକ ଲେଖିଲେ ଗୁରୁ ଭଗବାନ ସାହୁ, ମଚାନ ଉପରେ 5000 ରାଏତ। ଧ୍ୟାନ ଦେବେ, ଗୁଟେ ସମ୍ବଲପୁରୀ ନାଟ, କୋଣାର୍କ ଅପେରା, ଅନ୍ନପୂର୍ଣ୍ଣା ଥିଏଟର, ଆର୍ କାଁ କାଁ ଅପେରା ବାହାରୁନ୍, କିନ୍ତୁ ଗୁଟେ ନାଟ 5000 ରାଏତ ହେବାରଟା କୌଣସି ରେକର୍ଡ ନାଇଁନ। କିନ୍ତୁ ବରଗଡ଼ ଜିଲ୍ଲା ଗୁମ୍ହାରୀର ବ୍ରଜେଶ୍ୱରୀ ନୃତ୍ୟ କଳା ପରିଷଦର ଗୁଟେ ନାଟକ, ଯେନ୍ଟା ଭଗବାନ ସାହୁ ଲେଖିଥିଲେ, ୱାର୍ଲଡ ଗିନିଜ ରେକର୍ଡ ହେବାକେ ଯାଉଛେ। 5000 ରାଏତନୁ ଅଧିକା ମଞ୍ଚସ୍ଥ ହେଇଛେ। ନାଟର ଲାଗି ଯଦି ନାଁ କରିଛେ ବେଲେ ବରଗଡ଼ ଜିଲ୍ଲା ବୀର ସୁନ୍ଦର ସାଏ। ବୀର ସୁନ୍ଦର ସାଏ ନାଟକ ଲେଖିଲେ ଗୁରୁ ଭଗବାନ ସାହୁ, ମଚାନ ଉପରେ 5000 ରାଏତ, ତାର ସରି କିଏ ଆଉ? 5000 ନେତ୍ର ମହାନାୟକ ଭୁବନ ଭୋଇ ଏକା ଝନେ। ଧ୍ୟାନ ଦେବେ, ଅମିତାଭ ବଚ୍ଚନ ଶତାବ୍ଦୀର ମହାନାୟକ ହେଇପାରେ, କିନ୍ତୁ ସେଟା ରିଲ୍ ହେ। ଭୁବନ ଭୋଇ ରିଏଲ୍ ହେ। ସେଟା ରିଲ୍ ହେ, କଟ୍ ଛଟ୍ ହେଇପାରବା, ଇଟା ରିଏଲ୍ ହେ। ଯଦି 5000 ତକ୍ ସୁରେନ୍ଦ୍ର ସାଏ ନାଟ ମଞ୍ଚସ୍ଥ ହେଇଛେ, ଅଲଗା ଚରିତ୍ର ମାନେ ବଦଲି ପାରନ୍ ନରେନ ବାବୁ, କିନ୍ତୁ ସୁରେନ୍ଦ୍ର ସାଏ ଚରିତ୍ର ଅଭିନୟ କରୁଥିବାଟା ଭୁବନ ଭୋଇ, ସେ ବି 5000 ତକ୍ ସୁରେନ୍ଦ୍ର ସାଏ ଅଭିନୟ କରି ସାରେନ। ତାହାକୁ ଦେଖିଲେ ହେଥିର୍ଲାଗି ସୁରେନ୍ଦ୍ର ସାଏ ଏନ୍ତା ଥିବା ବୋଲିକରି ଆମର ମନ ଭିତରେ ଆମେ ଢୁକେଇ ନେଇଛୁଁ। ଆଜୁ 40 ବରଷ ହେଲାନ, ଗୁଟେ ନାଟ ଯଦି ସୁପର ହିଟ୍ ହେଇ ଚାଲିଛେ ବେଲେ ବୀର ସୁନ୍ଦର ସାଏ, ରଚୟିତା ନାଟ୍ୟ ମହର୍ଷି ଭଗବାନ ସାହୁ। ଆର୍ ସୁରେନ୍ଦ୍ର ସାଏ ଅଭିନେତା କିଏ? ସେ ହଉଛନ୍ ଭୁବନ ଭୋଇ। ଧ୍ୟାନ ଦେବେ, ଶତାବ୍ଦୀର ମହାନାୟକ ଅମିତାଭ ବଚ୍ଚନକେ ମୋର ଚ୍ୟାଲେଞ୍ଜ ହେ। ଇ କବିତା ମାର୍ଫତରେ ତୁମରଟା ରିଲ୍ ହେ, ଇଟା ରିଏଲ୍ ହେ। 5000 ଜାତିର ମହାନାୟକ ଭୁବନ ଭୋଇ ଏକା ଜନେ, ଆର୍ ସୁନାରୀର ଯଦି ଠୁକୁର ଠାକୁର ଲୋହରା ରେଖେଇ ଘନେ। ଟୁଣ ଖୁନି ନେଲେ ଯାର କାବ୍ୟ କବିତା ବାହାରିସି ଦର ଦର। ଟୁଣ ଖୁନି ନେଲେ ଯାର କାବ୍ୟ କବିତା ବାହାରିସି ଦର ଦର। ଲୋକ କବି ରତ୍ନ କୁଶଲ କୋଇଲି, ସେ ତ ପଦ୍ମଶ୍ରୀ ହଲଧର, ସେ ତ ପଦ୍ମଶ୍ରୀ ହଲଧର, ସେ ତ ପଦ୍ମଶ୍ରୀ ହଲଧର। ମୁଇଁ ଏଥିର୍ ଲାଗି ଇ କଥା କହେବାର୍ ଲାଗି ଚାହୁଁଛେଁ, ଆମର କବିମାନେ ସବୁ କବିତା ନିଜରଟା ପାଠ ନାଇଁ କରିଥାନ୍। ମୁଇଁ କାଗଜ ଦେଖା କବି ଆଁ, ସଚି କୁଣା ବି କାଗଜ ଦେଖା କବି ଆଁ, ମନିରାମ ଦୁଇ ଚାରିଟା ପାଠ କରିଥିବେ, ମନୋରଞ୍ଜନ ଲୁହା ପାଞ୍ଚଟା ପାଠ କରିଥିବେ। କିନ୍ତୁ ଚ୍ୟାଲେଞ୍ଜ ଯେ ପୃଥିବୀ ପୃଷ୍ଠର କବିମାନଙ୍କୁ, ମୋର ଗୁରୁ ହଲଧର ନାଗ, ଆମର ମାନଙ୍କର ଗୁରୁ ହଲଧର ନାଗ, କବି କୁଟୁମ୍ବର ମୂଲିଆର ହଲଧର ନାଗ, ତାର କୌଣସି କବିତା ମୋର ଗୁରୁ ମୁହେଁ ମୁହେଁ ପାଠ କରିଥିସନ୍। ପାତାଲ ବୋରିଂର ସୁଇଚ୍ ଚାପି ନେଲା ବାଗିର୍ ଗୁଟେ କବିତା ଶୁନଲେ ଆଉ ଗୁଟେ କବିତା ଦର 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 ବାହାରସି। ସେଥିର୍ ଲାଗି ଜୀବନ୍ତ କିମ୍ବଦନ୍ତୀ ହଲଧର ନାଗ ଉପରେ 5 ଦିନ ତଲେ ରାଷ୍ଟ୍ରୀୟ ସେମିନାର ମାନ୍ୟବର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଓଡ଼ିଶାର ସଂସ୍କୃତି ମନ୍ତ୍ରୀ ସୁରଜ ସୂର୍ଯ୍ୟବଂଶୀ ବିକାଶ ସ୍କୁଲନୁ ହଲଧର ନାଗଙ୍କର ଉପରେ 2 ଦିନିଆ ସେମିନାର ଉଦ୍ଘାଟନ କରିଥିଲେ। ଆପଣମାନେ ଜାନିକରି ଖୁସି ହେବେ, ହଲଧର ନାଗଙ୍କର ଉପରେ 10 ଲୋକ ପିଏଚଡି କରୁଛନ୍, ତିନ୍ ଲୋକ ସେଦିନ ପିଏଚଡି କରି କରି ହଲଧର ନାଗକୁ ତାକର ଥେସିସ୍ ଧରେଇ ନେଲେ। ଗୁଟେ ତିନ୍ ପଢ଼ା କବି, କପ୍ ପ୍ଲେଟ୍ ଧୋଉଥିଲେ କବି, ଯେନ୍ ତିନ୍ଟା କବିକେ ନେଇକରି ଗର୍ବ କରସୁଁ, ପହେଲାଟା ଭୀମ ଭୋଇ, 2 ନମ୍ବରଟା ଗଙ୍ଗାଧର, ଆର୍ 3 ନମ୍ବରଟା ହଲଧର। ଡକ୍ଟରେଟ୍ ପାଇଛନ୍, ସ୍କୁଲ 3 ପଢ଼ିଛନ୍, କିନ୍ତୁ ମୁହେଁ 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 କାବ୍ୟ କବିତା। ଇଟା ଦୈବୀ ଐଶୀ କୃପା ନାଇଁ ହେଲେ ଇଟା ନାଇଁ ହେଇପାରେ। ଗୁଟେ ଜୋରଦାର ତାଲି ଦେବେ ଆପଣମାନେ ମୋର ଗୁରୁ ହଲଧର ନାଗ। ଟୁଣ ଖୁନି ନେଲେ ଯାର କାବ୍ୟ କବିତା ବାହାରିସି ଦର ଦର, ଲୋକ କବି ରତ୍ନ କୁଶଲ କୋଇଲି, ସେ ତ ପଦ୍ମଶ୍ରୀ ହଲଧର। ତାକର ବାଗିର କବି ନାଇଁନ ଧରତିନୁ ଗୁଟେ ଗୁଟେ ମହୁଜର, ତାକର ବାଗିର କବି ନାଇଁନ ଧରତିନୁ ଗୁଟେ ଗୁଟେ ମହୁଜର। ନିଜର ଲେଖା ସବୁ କାବ୍ୟ କବିତା, ଯାର ମୁହେଁ ମୁହେଁ ଥିସି ସୋର, ଯାର ମୁହେଁ ମୁହେଁ ଥିସି ସୋର, ଯାର ମୁହେଁ ମୁହେଁ ଥିସି ସୋର। ସମ୍ବଲପୁରୀ କପଡ଼ା ଘିନା ବିକା ଲାଗି ପୃଥ୍ୱୀ ପ୍ରସିଦ୍ଧ ହାଟ। ଏସିଆ ମହାଦେଶର ସବୁଠାରୁ ଯଦି ବଡ଼ କପଡ଼ା ବଜାର କେନ୍ଟେ, ବାଲିଚୁରି ବଜାର। ବୁଧବାର ଦିନ ବସି ଝାରସୁଗୁଡ଼ାନୁ ଏୟାରପୋର୍ଟ ଥି ଉଡ଼ାଜାହାଜ ତକ୍ ପଲେଇ ଯାଉଛନ୍ ଆର୍ ସେନ୍ ସିଆଡ଼କେ ମଟର ଧରିକି ପଲେଇ ଯାଉଛନ୍ ଆମେରିକା, ୟୁରୋପ, ଇଂଲଣ୍ଡ ନୁ। ଶୁକ୍ର, ବୁଧବାର ଦିନ, ମଙ୍ଗଳବାର ଦିନ ହୋଟେଲ ମାନେ ବୁକ୍ ହେଇଯାଉଛେ ସେ ଅଞ୍ଚଳରେ ଯେ ଲୋକ୍ କୋଟି କୋଟି ଟଙ୍କାର କପଡ଼ା ଘିନି କରି ଯାଉଛନ୍। ଇନ୍ ଭଟଲିର ମେହେର ମାନଙ୍କର କପଡ଼ା ଯାଉଛେ ଆମେରିକା, ଇଂଲଣ୍ଡ, ୟୁରୋପ, ଜାପାନ, ରୁଷିଆ ଦେଖି। ସାରା ପୃଥିବୀ ପ୍ରସିଦ୍ଧ ଯଦି କପଡ଼ା ବଜାର କେନ୍ଟେ, ସବୁଠାରୁ ବଡ଼ କପଡ଼ା ବଜାର ଯଦି କେନ୍ଟେ, ବରଗଡ଼ ଜିଲ୍ଲା ବାଲିଚୁରି। ଆପଣଙ୍କ ତାଲି ବଜେଇ ଦଉଛେ। ସମ୍ବଲପୁରୀ କପଡ଼ା ଘିନା ବିକା ଲାଗି ପୃଥିବୀ ପ୍ରସିଦ୍ଧ ହାଟ। ସମ୍ବଲପୁରୀ କପଡ଼ା ଘିନା ବିକା ଲାଗି ପୃଥିବୀ ପ୍ରସିଦ୍ଧ ହାଟ। ହପ୍ତାକ ଥରେ ବାଲିଚୁରି ବଜାର, ସମ୍କୁ ଦେଖୁଛେ ବାଟ। ବରଗଡ଼ ଜିଲ୍ଲାକେ ଏଖେଇ ଘାକେ ଜାନଲା ସାରା ଜଗତ। ବରଗଡ଼ ଜିଲ୍ଲାକେ ଏଖେଇ ଘାକେ ଜାନଲା ସାରା ଜଗତ। ପାରା ଅଲମ୍ପିକରେ ସୁନାର ପଦକ ଜିତଲେ ପ୍ରମୋଦ ଭଗତ, ଜିତଲେ ପ୍ରମୋଦ ଭଗତ, ଜିତଲେ ପ୍ରମୋଦ ଭଗତ। ଜଣେ ଭିନ୍ନକ୍ଷମ, ପଙ୍ଗୁର୍ଲଙ୍ଘୟ ତେ ଗିରିମ୍ ଯତ୍କୃପା ତମହଂ ବନ୍ଦେ। ଇଟା ପ୍ରମାଣ କରିଛନ୍ ଅତାବିରା ମାଟିର୍ ପ୍ରମୋଦ ଭଗତ, ଜଣେ ଭିନ୍ନକ୍ଷମ ହେଲେ ବି ପାରା ଅଲମ୍ପିକରେ ସାରା ପୃଥିବୀରେ ପହେଲା ଗୋଲ୍ଡ ମେଡାଲ ଜିତିକରି ଆମର୍ ଛାତିକେ ଉସାର କରିଛନ୍। ଧ୍ୟାନ ଦେବେ, ବରଗଡ଼ ଜିଲ୍ଲାକେ ଖେଇ ଖାଇକେ ଜାନଲା ସାରା ଜଗତ, ପାରା ଅଲମ୍ପିକରେ ସୁନାର ପଦକ ଜିତଲେ ପ୍ରମୋଦ ଭଗତ। ଭାଷା ସାହିତ୍ୟରେ କବିର ଭୂମିକା ବରଗଡ଼େ କେତନି କେତେ। ଝାରସୁଗୁଡ଼ା ଜିଲ୍ଲାରେ କବି ସମ୍ମିଳନୀ କବି ନେନ, ଦଶ ପାଞ୍ଚଟା ଅଛନ୍, ନାଇଁ ହୁଏ। ବଲାଙ୍ଗୀର ଜିଲ୍ଲାରେ ଦୁଇ ଚାରି ଜଣ ଅଛନ୍, ସମ୍ବଲପୁରେ ଯୁଡ଼େ ବାହାରିଛନ୍, ଆର୍ ଦୁଇ ଚାରି ଜଣ ମହାନୁଭବ ଅଛନ୍। ବରଗଡ଼ ଜିଲ୍ଲା କବିମାନଙ୍କର ଗଡ଼ ଏ। ମୁଇଁ ଏଥିର୍ଲାଗି କହେସି, ଇଂଲିଶ ଫିଲ୍ମ ବନାଲେ ବଲିଉଡ ଏ, ହିନ୍ଦୀ ଫିଲ୍ମ ବନାଲେ, ଇଂଲିଶ ଫିଲ୍ମ ବନାଲେ ହଲିଉଡ ଏ, ହିନ୍ଦୀ ଫିଲ୍ମ ବନାଲେ ବଲିଉଡ ଏ, ଓଡ଼ିଆ ଅପେରା ବନାଲେ ଓଲିଉଡ ଏ, ଓଡ଼ିଆ ସିନେମା ବନାଲେ ଜଲିଉଡ ଏ। ଆର୍ ବରଗଡ଼ ଜିଲ୍ଲାରେ ଯହ କବି ଅଛନ୍, ଯଦି ଠିକ୍ ହେ, ଆପଣମାନଙ୍କର ତାଲି ହେବା। ବରଗଡ଼ ଜିଲ୍ଲାରେ ଯଦି ଯହ କବି ଅଛନ୍, କାଣା ହେବା? କବିଉଡ। ଧ୍ୟାନ ଦେବେ। ଆର୍ ସେ ଭିତରୁ ଭଟଲି ନିର୍ବାଚନ ମଣ୍ଡଳୀ, ଯେନୁ ହଳଧର ନାଗ ବାଗିର୍ କବି ଅଛନ୍, ଯେନୁ ଶଚୀ ପଣ୍ଡା ବାଗିର୍ କବି ଅଛନ୍, ଯେନୁ ମଣିରାମ କୁମ୍ଭାର ବାଗିର୍ କବି ଅଛନ୍, ଯେନୁ ମନୋରଞ୍ଜନ ଲୋହା ବାଗିର୍ କବି ଅଛନ୍, ଯେନୁ ବାଙ୍କା ବିହାରୀ ବାଗିର୍ କବି ଅଛନ୍, ଯେନୁ ଦେବେନ୍ଦ୍ର ସାହୁ ବାଗିର୍ କବି ଅଛନ୍, ଭଟଲି ନିର୍ବାଚନ ମଣ୍ଡଳୀ। ସେଲୁଟ। ଧ୍ୟାନ ଦେବେ, ରିସର୍ଚ୍ଚ ବେସିସ୍ କବିତା। ଭାଷା ସାହିତ୍ୟରେ କବିର ଭୂମିକା ବରଗଡ଼େ କେତନି କେତେ। ଭାଷା ସାହିତ୍ୟରେ କବିର ଭୂମିକା ବରଗଡ଼େ କେତନି କେତେ। ଆର୍ କବିଉଡ ବେଲେ ବରଗଡ଼ ଜିଲ୍ଲା, କବିଉଡ ବେଲେ ବରଗଡ଼ ଜିଲ୍ଲା, ଇନୁ କବି ଯାହାକେ ଯେତେ, ଇନୁ କବି ଯାହାକେ ଯେତେ, ଇନୁ କବି ଯାହାକେ ଯେତେ। ଆଜ୍ ବି ଚ୍ୟାଲେଞ୍ଜ ଏ। ବରଗଡ଼େ ଯଦି ସମ୍ବଲପୁର ହଉ କି ଝାରସୁଗୁଡ଼ା ହଉ କି ସୁନ୍ଦରଗଡ଼ ହଉ କି ରାଉରକେଲା ହଉ କି ପଶ୍ଚିମ ଓଡ଼ିଶାର କବିମାନଙ୍କୁ ନେଇକରି ଦିଲ୍ଲୀ ହଉ, ବମ୍ବେ ହଉ, ଯେନ୍ ଯେନ୍ ବି ହାସ୍ୟ ବ୍ୟଙ୍ଗ କବି ସମ୍ମିଳନୀ କରାଯାଏସି, ବରଗଡ଼ ଜିଲ୍ଲାର କବି କିଛିଙ୍କୁ ନାଇଁ ନେଲେ ହାସ୍ୟ ବ୍ୟଙ୍ଗ କବି ସମ୍ମିଳନୀ ନାଇଁ ହେଇପାରବାର୍। ଇଟା ଦଧିବାମନଙ୍କର ଆଶୀର୍ବାଦ। ସେଥିର୍ଲାଗି ମୁଇଁ କବିଉଡ ବୋଲଛେଁ। ଭାଷା ସାହିତ୍ୟରେ କବିର ଭୂମିକା ବରଗଡ଼େ କେତନି କେତେ, ଆର୍ କବିଉଡ ବେଲେ ବରଗଡ଼ ଜିଲ୍ଲା, ଇନୁ କବି ଯାହାକେ ଯେତେ। ଟଙ୍କିଆ ଡାକ୍ତର ରାମଚନ୍ଦାନୀ, ଗରିବ ଦୁଃଖୀର ବଫ। ଧ୍ୟାନ ଦେବେ, ଟଙ୍କାଟେ ଫି ଯାଏ, କିନ୍ତୁ ନିସ୍ୱାର୍ଥପର ରୋଗୀ ସେବା। ଡାକ୍ତରକେ ଯେନ୍ ଦ୍ୱିତୀୟ ଭଗବାନ ବୋଲି ଆଖ୍ୟା ଦେଇଛନ୍, ବାକି ଡାକ୍ତରଙ୍କର କଥା ମୁଇଁ ନାଇଁ କହିପାରେ, କିନ୍ତୁ ଇହାଦେ ବି ଯଦି ପ୍ରମାଣ କେନ୍ଟେ ଆପଣମାନଙ୍କର ସାମନେ, ଟଙ୍କିଆ ଡାକ୍ତର ରାମଚନ୍ଦାନୀ। ଧ୍ୟାନ ଦେବେ, ଟଙ୍କିଆ ଡାକ୍ତର ରାମଚନ୍ଦାନୀ, ଗରିବ ଦୁଃଖୀର ବଫୁ, ସମାଜ ସେବାଟା ସାକୁର ନେ ହଉ, ଚାରିଆଡ଼କେ ଖେପୁ। ଆମର ଗର୍ବ ଗୌରବ ଲିପିକା ସେଠ, ବୈଶା ପର୍ବତ ଚଢ଼ା। ଭେଡ଼େନ ବାହିର ଟୁକେଲଟେ ତିନ୍ ତିନ୍ଟା ୟୁରୋପର ପର୍ବତ ଚଢ଼ି ସାରିଛେ, କିନ୍ତୁ ପୁଞ୍ଜି ଦରକାର। ଯଦି ସରକାର ପ୍ରୋତ୍ସାହନ ଦେବା, ନିକଟ ଭବିଷ୍ୟତରେ ସେ ଟୁକେଲ ଏଭରେଷ୍ଟ ଶୃଙ୍ଗ ବି ଚଢ଼ବା। ବରଗଡ଼ ଜିଲ୍ଲାର ଗୁଟେ ଟୁକେଲ ପର୍ବତାରୋହୀ ବେଲେ ଗୁଟେକେ ବୁଝା ଯାଏସି, ସେଟା ହଉଛି ଲିପିକା ସେଠ। ଇଟା ଆପଣମାନେ ଜାନି ରଖବାର ଉଚିତ। ଆମର ଗର୍ବ ଗୌରବ ଲିପିକା ସେଠ, ବୈସରା ପର୍ବତ ଚଢ଼ା, ମୌକା ପାଇଲେ ଏଭରେଷ୍ଟ ଚଢ଼ବା, ତାର ଲାଗି ନୁହେଁ କଡ଼ା। ଶେଷ ତିନ୍ ପଦ ଆଜ୍ଞା, ଆପଣମାନଙ୍କର ତାଲି ନୂଆ ଟେକେରେ ପିଟି ଦେବାର କଥା। ଶେଷ ତିନ୍ ପଦ। ଜନମ କରମ ମୋର୍ ଯେନ୍ ଜିଲ୍ଲାରେ, ଜନମ କରମ ମୋର୍ ଯେନ୍ ଜିଲ୍ଲାରେ, ସେ ଜିଲ୍ଲାର ସୁଝମି ଲାଖ। ଜନମ କରମ ମୋର୍ ଯେନ୍ ଜିଲ୍ଲାରେ, ସେ ଜିଲ୍ଲାର ସୁଝମି ଲାଖ। ସବୁବେଲେ ଚାହିଁମି ବରଗଡ଼ ଜିଲ୍ଲା, ସବୁବେଲେ ଚାହିଁମି ବରଗଡ଼ ଜିଲ୍ଲା, ସବୁ କ୍ଷେତ୍ରେ ହେଉ ଆଗ, ସବୁ କ୍ଷେତ୍ରେ ହେଉ ଆଗ, ସବୁ କ୍ଷେତ୍ରେ ହେଉ ଆଗ, ସବୁ କ୍ଷେତ୍ରେ ହେଉ ଆଗ। ପରବା ନାଇଁ ଜୀବନକେ ମୋର୍, ପରବା ନାଇଁ ଜୀବନକେ ମୋର୍, ଗଲେ ଯାଉ ପଛେ ଜାନ୍। ପରବା ନାଇଁ ଜୀବନକେ ମୋର୍, ଗଲେ ଯାଉ ପଛେ ଜାନ୍। ବରଗଡ଼ର ଉନ୍ନତି ଗୁଟେ ମାତ୍ର ଲକ୍ଷ୍ୟ, ବରଗଡ଼ର ଉନ୍ନତି ଗୁଟେ ମାତ୍ର ଲକ୍ଷ୍ୟ। ଇଟା ହଉ ଗୁରୁ ଜ୍ଞାନ, ଇଟା ହଉ ଗୁରୁ ଜ୍ଞାନ, ଇଟା ହଉ ଗୁରୁ ଜ୍ଞାନ। ଶେଷ ପଦ, ଆପଣମାନଙ୍କର ତାଲି ପଡ଼ବା, କବିତା ଭେଦି ଯିବାରେ ପିଟବେ, ନହେଲେ ନାଇଁ ପିଟବେ। ଶେଷ ପଦ। ହିଂସା, ଅହଙ୍କାର, କ୍ରୋଧ, କପଟ ଆମର୍ ଭିତରେ ଯାଉ ହଟି। କେତେ ଦିନର ଜିନ୍ଦଗି ହେ? କିଏ 46 ଥି ମରୁଛୁ, କିଏ 56 ଥି ମରମା, କିଏ 86 ଥି ମରମା। ବ୍ଲଡ ପ୍ରେସର, ସୁଗର ସମକିରର ଘରେ ଅଛି। ସମକିରର ଦିହେଁ ଇହାଦେ ରହିଗଲେ। ବିନା ବ୍ଲଡ ପ୍ରେସର ସୁଗରରେ ମଲେ ଯମର ଅପମାନ ହେ। ଯେନ୍ଟା ହଉ ଗୁଟେ ଅଛି। ସୁର କର, ଜିନ୍ଦଗି କିଛି ଦିନ ଲାଗି। ଭାବ ରେ, ଭାବ ରେ। ନିଜର ଜିଲ୍ଲା ଲାଗି, ନିଜର ମା ମାଟି ଲାଗି, ନିଜର ଗାଁ ମାଁ ଲାଗି ସଭେ ଧ୍ୟାନ ଦଉନ୍। ଇ କଂଗ୍ରେସ, ବିଜେଡି, ବିଜେପି, ଇମାନେ କିଛି ଆମକୁ ନାଇଁ ଦେଇ। ଆମେ ବହୁତ ଦିନ ଆମକୁ ଆମର ଧରତୀ ଦେଲାନ, ଆମର ଜିଲ୍ଲା ଦେଲାନ। ଆମେ ଆମର ଜିଲ୍ଲାକେ କାଣା ଦେଲାନ? ଇ ପ୍ରଶ୍ନ ଆଜି ଇ ଦଧିବାମନ ମାଏଟ୍ ନୁ ଆପଣମାନଙ୍କର ସଚେତନ ନାଗରିକମାନଙ୍କୁ ରାତିର 12, 12:30କେ ମୁଇଁ ପଚରଉଛେଁ, ନିଜର ଜିଲ୍ଲାକେ ଆମେ କାଣା ଦେଇଛୁଁ? ନିଜକେ ନିଜେ ଥରେ ପଚରଉଁ। ଶେଷ ପଦ। ହିଂସା, ଅହଙ୍କାର, କ୍ରୋଧ, କପଟ ଆମର୍ ଭିତରେ ଯାଉ ହଟି। ହିଂସା, ଅହଙ୍କାର, କ୍ରୋଧ, କପଟ ଆମର୍ ଭିତରେ ଯାଉ ହଟି। ହିଂସା, ଅହଙ୍କାର, କ୍ରୋଧ, କପଟ ଆମର୍ ଭିତରେ ଯାଉ ହଟି। ବରଗଡ଼ ଇଜ୍ଜତ ଉଖଲା ନାଇଁ ହଉ, ବରଗଡ଼ ଇଜ୍ଜତ ଉଖଲା ନାଇଁ ଯାଉ, ବରଗଡ଼ ଇଜ୍ଜତ ଉଖଲା ନାଇଁ ଯାଉ। ହିଂସା, ଅହଙ୍କାର, କ୍ରୋଧ, କପଟ ଆମର୍ ଭିତରୁ ଯାଉ ହଟି, ଆର୍ ବରଗଡ଼ର ଇଜ୍ଜତ ଉଖଲା ନାଇଁ ହଉ। ମୁଡ଼ ଯାଉ ପଛେ କଟି, ମୁଡ଼ ଯାଉ ପଛେ କଟି, ମୁଡ଼ ଯାଉ ପଛେ କଟି, ମୁଡ଼ ଯାଉ ପଛେ କଟି, ମୁଡ଼ ଯାଉ ପଛେ। ଧନ୍ୟବାଦ। କେତେ ଦୂର ଆମେ କରିପାରଲୁ, କେତେ ମନୋରଞ୍ଜନ ଆନିପାରଲୁ, ସେଟା ଆପଣମାନେ କହିବେ। ଆଏବା ବର୍ଷ ଫେର୍ ନେଉତା ଦେଲେ ଫେର୍ ଆଏମୁ। ଭୁଲ ଚୁକ୍ କିଛି ହେଇଥିଲେ, ମୁହଁନୁ କିଛି ପିଛଲି ଯାଇଥିଲେ, ଆମର ଅଜାଣତରେ ଆପଣମାନଙ୍କର ଉଦାର ହୃଦୟରେ ମାଫ କରବେ। ଧନ୍ୟବାଦ। ନୀତିଶ ଆଚାର୍ଯ୍ୟଙ୍କର ଘନା ସହେଲା। ଏତ୍କି ଥି ଆଜିର କବି ସମ୍ମିଳନୀ ରହିଲା। ଧନ୍ୟବାଦ।